ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। ମୁଇଁ ସୀମା ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୀମା ସୁଇଟ୍ ଲାଇଫ୍‌କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆମେ ବି ବହୁତ ବଢ଼ିଆ ଅଛୁ। ଆଉ ଇଟା ଦେଖୁନ୍, ବିହାଘର ସିଜନ୍ ଚାଲିଛେ। ଆଉ ଇଟା ଥିଲା ମୋର୍ ନାନାର ଝିର ବିହାର ଭିଡ଼ିଓ। ଆଉ ଦେଖୁନ୍, ଇଟା ମୁଇଁ ଗାଁକେ ଆସିଥିଲି ଆଉ ଆମର୍ ଗାଁରେ ହିଁ ତାର୍ ମ୍ୟାରେଜ୍ କରାହେଲା ମାମୁଁ ଘରେ, କାହେଲେ କି ମୋର୍ ମାନେ ନାନା ନାଇଁନ, ତ ସେନୁ ମାନେ କିହେ ବି ନାଇଁନ ଭଲିଆଟା। ତ ଇନୁ ରହିକରି ସେ ପଢୁଥିଲା ମୋର୍ ବଡ଼ବାପା ଘରେ। ତ ସେଥିର୍ଲାଗି ବଡ଼ବାପା ଘରେ ଇଟା ମ୍ୟାରେଜ୍ ତାର୍ ମାନେ ହେଲା ଇନୁ ଆମର୍ ଗାଁରେ ଏକା। ତ ଇଟା ଦେଖୁନ୍, ଭାଉଜ ଘରେ ରାନ୍ଧୁଛନ୍ ଦି ଭାଉଜ ବଡ଼ମା ଘର। ଆଉ ମାଏଟ୍ ପକା ଦିନୁ ଏକା ସମକୁ ଡାକିଥିଲେ, ଗୁଟେ ଜାଗାରେ ଖାଏମା ବୋଲିକରି। ତ ଇଟା ଦୁଆରେ ଦେଖୁନ୍, ଚୁଲ୍ହି ହେଟା, ତରକାରୀ ହେଟା ବସା ହେବା। ଆଉ ଇଆଡ଼େ ଇଟା ବେଦି ରେଡ଼ି ହେଇଛେ। ଆଉ ଆଜି ମାଏଟ୍ ପଡ଼ବା ବେଲେ, ଦେଖୁନ୍, ଇଟା ସବୁ ମିଠା ସିଠା ସବୁ ରେଡ଼ି କରା ହେଇଛେ, ଯେନ୍ଟା ସେ ଗାଁକେ ବଟାବେ, ମାନେ ଶାଶ୍ ଘରକେ ଯିବାରଟା। ତ ସବୁ ଇଟା ଟିକେ ଟିକେ ସୁଟିଂ କରିଦେଇଛେଁ। ଆଉ ଇଟା ଦେଖୁନ୍, ମାଏଟ୍ ପକେଇ ଆସ୍ଲୁନ। ଆଉ ଇ ଭିଡ଼ିଓଟା ଥିଲା ମାର୍ଚ୍ଚ ମାନେ 10 ତାରିଖ, 10 ତାରିଖ ବିହା ଥିଲା କି 8 ତାରିଖର ଇଟା। ତ ଦେଖୁନ୍, 9 ତାରିଖ ମାଏଟ୍ ପଡ଼ଲା ଇଟା। ତ ଇଟା ସମସ୍ତେ ଆସ୍ଲୁ, ଆମର୍ ଫ୍ୟାମିଲିର ସଭେ ଜାତିର୍ ଘରେ ଆସ୍ଲେ। ତ ଇଟା ମାଏଟ୍ ପକେଇ ଆସିଛୁଁ। ଆଉ କେନ୍ତା ମାଏଟ୍ ପକା ହେସି ଦେଖୁନ୍, ଆମର୍ ରିଚୁଆଲ୍ସ ସବୁ, ମ୍ୟାରେଜ୍ ରିଚୁଆଲ୍ସ। ଆଉ ଇଟା ସବୁ ଦେଖୁନ୍, ମାଏଟ୍ କୁଡ଼ି ଆଏସନ୍, ଆଉ ସେ ମାଏଟ୍‌କେ ନେଇକରି ବେଦିନେ ପକା ହେସି। ତ ଇଟା ମାଏଟ୍ ପକେଇ ଆସିଛୁଁ। ଆଉ ଏଟା କସ୍ନାରେ କୁଡ଼ସନ୍, ଆଉ କସ୍ନାକେ ଏଟା ପୂଜା କରି କରି ଗନ୍ସିସନ୍। ତ ଏଟା ଜାତିର୍ ଘରେ ଏକା ସେ ସବୁ କରସନ୍ ଏଟା। ତ ଏନ୍ତା ଏକା କରାହେସି। ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍। ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, please like, share and subscribe କରିଦେବେ। ଆଉ ଭଲ୍ ଲାଗ୍ସି ଦେଖୁନ୍, ଭାଞ୍ଜିର ବିହା ମାମୁଁ ଘରେ ହେବାଟା ଗୁଟେ ବହୁତ ବଡ଼ କଥା ଏ। ବାକି କେନ୍ସି ଜାଗାରେ ନି ହୁଏ, ବାକି ପରିସ୍ଥିତି ଏନ୍ତା ଯେ ନାନାର ଝିଟା ଇନୁ ଏକା କରାହେଲା। ତ ସେ ବି ଜବ୍ କରସି ତାର୍ ମାନେ ପାଟନାଗଡ଼ରେ। ତ ଇନୁ ଏକା, ଆଉ ସେମାନେ ଦୁଇଟା ଭଉଣୀ ଗୋଟେ ଭାଇ ମୋର୍ ନାନା ଘରେ, ଆଉ ମୋର୍ ନାନା ଏ ତ ବହୁତ ଦିନ ଏକ୍ସପାୟାର କରିଗଲେନ। ତ ଇଟା ବହୁତ ମାନେ ଭଲସେ କରାହେଲା ସବୁ। ଆଉ ଇଟା ବଡ଼ ଭାଉଜ ଦେଖୁନ୍, ଇଟା ଗନ୍ସିଲେ ସମସ୍ତେ। ଆଉ ସୁଆସନ୍ ମାନେ ଯେନ୍ଟା କହେସନ୍, ଇଟା ସାତ ଜଣ ମାନେ ଭାଉଜ ମାନେ କରସନ୍ କି ଆଈ ମାନେ କି ଜାତିର୍ ଘରେ କରସନ୍। ଆଉ ଏନ୍ତା ଗନ୍ସିସନ୍ ଆମର୍ ଆଡ଼େ। ତ ଇଟା ସବୁ ଭାଉଜ ଘରେ ଏକା ତିନିଟା ଭାଉଜ ଅଛନ୍, ଆଉ ସେ ଜାତିର୍ ଘରେ ଦୁଇ ଜଣ ଆସିଥିଲେ ଝିଅମାନେ। ତ ଏନ୍ତା କରି ସାତ ଲୁକର୍ ସେମାନେ କରସନ୍, ସାତ ଥର୍ ଗନ୍ସା ହେସି। ତ ଇଟା ସମସ୍ତେ ଦେଖୁନ୍, ଇଟା ମାଏଟ୍ କୁଡୁଛନ୍ ସାତ ଜଣ ମିଶିକରି। ଆଉ ବହୁତ ଭଲ୍ ଲାଗ୍ସି ଇ ଜିନିଷ୍ ମାନେ ଦେଖବାର୍ ଲାଗି। ମୁଇଁ କେନ୍ସି ମ୍ୟାରେଜ୍‌ରେ ଇ ଜିନିଷ୍ ମାନେ ମିସ୍ ନି କରେ। ତ ଦେଖିଥିବେ ଆଗର୍ ଭିଡ଼ିଓ ମାନଙ୍କୁ ବି। ତ ଦେଖୁନ୍, ଇଟା କସ୍ନାକେ ଆନିକରି ଇଟା ହେଟା ମାଏଟ୍ ରଖଲି ଆଉ ବେଦିନ ହେଟା ରଖଲି। ଆଉ ଇହାଦେ ସେ ମୋର୍ ବୁହେନ୍‌କେ ମାନେ ଆନବେ। ତ ଇଟା ମୋର୍ ପିଉସା ଦେଖୁନ୍, ଆସ୍ଲେନ ପୁରା ସବୁ ରେଡ଼ି ହେଇକରି। ପିଉସା ଆଇସଛନ୍ ଆଉ ସେ ମୋର୍ ନାନାର୍ ପୁଅ ବି ଇନୁ ଅଛେ ସବୁ କାମ୍ କରବାର୍। ତ ସେ ମା ଯେହେତୁ ନାଇଁନ ବେଲେ ବହୁତ ବଡ଼୍ କଷ୍ଟ୍ ଏ, ବାକି ମୋର୍ ମା ବି ନାଇଁନ। ତ ଯାହା ହେଲେ ବି ନିଜର୍ ଗାଁରେ ଗୁଟେ ଯେତେ ଉସତ୍ ଆନନ୍ଦ ଯେ, ମାନେ ସେ ଟିକେ ବହୁତ ଇମୋସନାଲ୍ ଥିଲା ମୋର୍ ନାନାର୍ ଝି। ତ ଏଟା ସେ କାନ୍ଦି ପକଉଛେ ଦେଖିକରି ସବୁ ଜିନିଷ୍। ଆଉ ଘରେ ଜଣେ ଏକା ନି ଥିଲେ ତ ଭଲ୍ ନି ଲାଗେ। ଆର୍ ମେନ୍ ଲୋକ୍ ଏକା ନାଇଁନ ମୋର୍ ନାନା, ଯେତେଲେ ଇହାଦେ ସମକୁ ଆମକୁ ମାନଙ୍କୁ ଡାକିଥିତେ, ମାନେ ବହୁତ ଇଏ କରି କରି ହସି ଖୁସି କରି ସେଟା ତାକର୍ ଗାଁରେ ହେଇଥିତା। ବାକି ସେନ୍ତା କିଛି ନାଇଁ ହେଇ ବେଲେ ବହୁତ ଖରାପ୍ ଲାଗୁଥିଲା ବି ସବୁ ଭାବିକରି। ଆଉ ଇଟା ଦେଖୁନ୍, ଏନ୍ତା ଇଟା ଫିର୍ ବେଦିକେ ଗନ୍ସି କରି ତାହାକେ ଗନ୍ସା ହେବା। ତ ଇଟା ଫିର୍ ସାତ୍ ଜଣ ତାହାକେ ଗନ୍ସିବେ। ଆଉ ଫିର୍ ଯେନ୍ ମାଏଟ୍ ପକାସନ୍, ତାର୍ ପରେ ଆଉ ଗୁଟେ ରିଚୁଆଲ୍ସ ହେସି ଚିରକା ପକା। ତ ସେ ଯେନ୍ ଜାଗାରେ ମାଏଟ୍ କୁଡ଼ା ହେଇଥିଲା, ଫିର୍ ସେଟା ସେନ୍କେ ନେଇକରି ଫିର୍ ସେଟାକେ ଗନ୍ସି କରି ଫିର୍ ଆନବେ। ତ ଦେଖୁନ୍, ଆଗକେ କଣ୍ଟିନ୍ୟୁ କରୁନ୍, ସବୁ ଇଟା ସୁଟିଂ ଟିକେ ଟିକେ କରିଛେଁ, ଯାହା ହେଇଛେ। ତ ଇଟା ସବୁ ଭାଉଜମାନେ ଫିର୍ ତାହାକେ ଗନ୍ସୁଛନ୍। ଆଉ ଇଟା ହଲ୍ଦି ଚଢ଼ଲା, ତାର୍ ମାନେ ମାଏଟ୍ ପକା ଦିନୁ ହଲ୍ଦି ଚଢ଼ସି। ଆଉ ଇଟା ଯେନ୍ ଚିରକା ପକେଇ ଯିବେ, ସେଟା ଇଟା ରେଡ଼ି କରୁଛନ୍। ହେଥି ଦେଖୁନ୍, ସବୁ ସେଟା ଇଏ କରି କରି ଏ ସୂତାକେ ମାନେ ଯେ ଦୁଲହନ୍, ସେ ମାନେ ଦୁଲହନ୍ କି ଦୁଲ୍ହା ହଉ, ଦୁଲ୍ହାର ବି ମାନେ ବରପିଲାର ବି ସେନ୍ତା କରାହେସି। ତ ସେ ଗଣ୍ଠିକେ ଭାଙ୍ଗି କରି ଆଏସନ୍। ତ ଦେଖୁନ୍, ଆଗକେ ଦେଖିଲେ ଜାନି ପାରବେ। ତ ଇଟା ଆମର୍ ଘରର୍ ବଡ଼ ଭାଉଜ, ବଡ଼ ବହ ଯେନ୍ଟା, ବଡ଼ ବବା ଘରର୍। ଆମର୍ ତ ଫ୍ୟାମିଲି କା ଛୋଟ୍, ଆଉ ଏବେ ତିନିଟା ଭାଉଜ ଅଛନ୍। ନେକ୍ସଟ ତାର୍ ମାନେ ତିନିଟା ବେଲେ ଚାରିଟା ଭାଉଜ। ଏଇ ଦୁଇ ଭାଉଜ, ସେ ଦୁଇ ଭାଉଜ, ଆଉ ନେକ୍ସଟ ଅଛନ୍, ଛୋଟ୍ ଛୋଟ୍ ଅଛନ୍ ମୋର୍ ଭାଇମାନେ ଯେନ୍ ତିନିଟା। ତ ଛଅଟା ଦେରେନ୍ ଜେଠାନ୍ ଏକା ହେବେ, ସାତଟା। ତ ଭାଉଜମାନଙ୍କର୍ ଲାଗି ମଜା ଜିନିଷ୍ ଇଟା, ଭାଉଜମାନଙ୍କର୍ କାମ୍। ତ ଦେଖୁନ୍, ଇଟା ସେ ମାଏଟ୍ ପକ୍କା ଜାଗାକେ ଆନିକରି ତାହାକେ ଇଟା ବସେଇଛନ୍, ଆର୍ ସେନୁ ଫିର୍ ହେଟା ଗନ୍ସୁଛନ୍। ଆଉ ଦେଖୁନ୍, ଏଟା ଗନ୍ସି ସାଇଲେନ ସମସ୍ତେ, ଆଉ ତାର୍ ମୁଡ଼େ ହେଟା ସବୁ ଜିନିଷ୍ ରୁକବାର୍ ଲାଗି, ମାନେ ନାଇଁ ତ ରୁକୁନ୍, ବାକି ରୁକା ହେସି, ଟିକେ ପଡ଼ସି ସେଟା। ତ ହେଟା ସାତ୍ ଥର ଠଟେଇ କରି ହେଟା ଇଏ କରିଦେସନ୍, ଆଉ ସେ ସୂତା ଇଏ ଛିଡ଼େଇ କରି ସେ ଯିବା, ଏକ ମୁହାଁ ହେଇକରି କଥା ବି ନି ହୁଅନ୍, ଏନ୍ତା କରସନ୍ ଆମର୍ ଆଡ଼େ। ଆଉ ଇଟା ଫିର୍ ଆମେ ଇଟା ଫିର୍ ଘରକେ ହେଟା ଯାଉଛୁଁ। ଆଉ ଦେଖୁନ୍, ଫିର୍ ଘରକେ ଆନଲା ପରେ ଖର୍ସି ଆଉ ହଲ୍ଦିର ତାର୍ ମାନେ ଗୁଲି ଗୁଲି କରିଥିସନ୍, ଆର୍ ସେଟା ସେ ବେଦିର ମାନେ ଚାରିଆଡ଼େ ଏଟା ଲେପ୍ସନ୍। ତ ସାତ୍ ଗଣ୍ଠି ହଲ୍ଦି ଆଉ ଖର୍ସି କରି ମିଶିକରି। ତ ଏଟା ସେ ଶୁଭ୍ ଜିନିଷଟେ ବେଦିରେ ଲାଗବାରଟା ଯେନ୍ଟା। ତ ଏଟା ବିହାର ଆମର୍ ମାନେ ଷ୍ଟାର୍ଟିଂ ରିଚୁଆଲ୍ସ ଯେନ୍ଟା ଷ୍ଟାର୍ଟ କରାହେସି। ତାରପରେ ସେ ହଲ୍ଦି ଆଉ ଦେବତା କରବାର୍ ଚାଉଲ୍ ଯେନ୍ ଖିରି ବନା ହେସି, କାଣା କି ମୁଗ୍ ଯେନ୍ କରସନ୍, ଆମର୍ ତ ପୁଇଲତା ମାନଙ୍କର୍ ଦେବତା କରାହେସି, ମୁଗ୍ ବରା ଆଉ ଖିରି ଯେନ୍ କରାହେବା, ତ ସେ ମୁଗ୍‌କେ ଦଲବେ ଆଉ ସେ ହଲ୍ଦି ଯେନ୍, ହେଟା କୁଟସନ୍। ତ ଇଟା ନେକ୍ସଟ ଦିନ ଫିର୍ ସମସ୍ତେ ଆଇଲେନ, ଇଟା ମାନେ ପାଏନ୍ ପଲଟି ଯିବାର୍ ଲାଗି ରେଡ଼ି ହଉଛନ୍, ୟେଲୋ ୟେଲୋରେ ସମସ୍ତେ। ଦେଖୁନ୍ ସମସ୍ତଙ୍କର୍ ଲୁକିଂ। ତ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଫିର୍ ଦେଖମା ନେକ୍ସଟ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।